ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସ୍ୱାଗତ କରିଛେଁ ଆଉ ଗୁଟେ ନୂଆ ଅପଡେଟ୍‌କେ ନେଇକରି। ଅପଡେଟ୍‌ଟା ଅଛେ ଆପଣଙ୍କର PM କିଷାନ ଆଉ CM କିଷାନ। ଯଦି ଆପଣ PM କିଷାନ ଯଦି ପଇସା ନାଇଁ ମିଲବାର୍ ବୋଲେ ଆପଣ ଅତି ଶୀଘ୍ର ଯାଇକରି ଅନଲାଇନ୍‌ଟା କରିଦଉନ୍। ଆଉ ଯଦି ଆପଣ CM କିଷାନ ଯଦି ନାଇଁ ପାଇବାର୍ ବୋଲେ ଆପଣ ଅତି ଶୀଘ୍ର ଯାଇକରି ଅନଲାଇନ୍‌ଟା କରିଦଉନ୍। ତାର୍ ଡେଟ୍‌ଟା ପଲେଇ ଆଇଛେ, ଲାଷ୍ଟ ଡେଟ୍‌ଟା ପଲେଇ ଆସିଛେ। ଆଉ ଆପଣ ଯଦି ଲାଷ୍ଟ ଡେଟ୍ ଯଦି ଆପ୍ଲାଏ କରିବେ ବୋଲେ ଆପଣଙ୍କର ପଇସାଟା ଆପଣ ନାଇଁ ପାଇପାରନ୍, ଆଉ ଆପ୍ଲାଏ କରି ବି ଆପଣ ନାଇଁ ପାରନ୍। ତ ଆପଣ ଅତି ଶୀଘ୍ର ଯାଇକରି ଜନସେବା କେନ୍ଦ୍ରକେ ଆପ୍ଲାଏଟା କରିଦଉନ୍, ନାଇଁ ହେଲେ ଆପଣ ନିଜେ ବି ଆପ୍ଲାଏ କରିପାରବେ। ଆଉ ଆପଣଙ୍କର ଆପ୍ଲାଏ କରିପାରବେ ନିଜେ। ମୁଇଁ ଆପଣଙ୍କୁ ଡିସ୍କ୍ରିପ୍ସନ୍ ତଲେ ଦେଇଥିମି ଲିଙ୍କଟା, ସେ ଲିଙ୍କଟା ଆପଣ ଦେଖିକରି ସେ ଭିଡ଼ିଓଟା ଆପଣ ନିଜେ ଆପ୍ଲାଏ କରିପାରବେ। ତ ଦେଖୁନ୍, ଡେଟ୍‌ଟା ପଲେଇଛେ, ଆମେ ଦେଖିଦେମା ସେ ଡେଟ୍‌ଟା କେତେ ତାରିଖ ଅଛେ ଲାଷ୍ଟ ଡେଟ୍‌ଟା, ଆଉ ସେ ଜାଗାରେ ଆପଣ ଦେଖିକରି ଜାଣିପାରବେ। ଯଦି ଆପଣଙ୍କର PM କିଷାନ ଯଦି ନାଇଁ ପାଇବାର୍ ବୋଲେ ସବୁ ପଞ୍ଚାୟତରେ ଗୁଟେ ଗୁଟେ ଜାଗାରେ ଆପଣଙ୍କର କ୍ୟାମ୍ପ ହଉଛେ, ସେ କ୍ୟାମ୍ପରେ ଆପଣ ଯାଇକରି ନିଜ ଡକୁମେଣ୍ଟ ଦେଇଦଉନ୍। ଆଉ ଆପଣ ଯଦି କିଛି ପେଣ୍ଡିଂରେ ଅଛେ ପଇସା, ଆପଣ ପଇସାଟା ପାଇପାରବେ। ଯଦି ଆପଣ KYC ନାଇଁ ହେବାର୍ ବୋଲେ ଆପଣ KYC ବି କରିପାରବେ ସେ ଜାଗାରେ, ଆପଣଙ୍କୁ ଫ୍ରି ଅଫ୍ କଷ୍ଟରେ ଆପଣଙ୍କୁ ସେ ଜାଗାରେ ଆପ୍ଲାଏ କରବାର୍‌କେ ଦେବେ। ତ ଆପଣ ଯଦି ଲ୍ୟାଣ୍ଡ ସିଡ଼ିଂ ନାଇନ ବୋଲେ ଆପଣ କୃଷକ ଓଡ଼ିଶା କରବାର୍‌କେ ପଡ଼ବା, ଆଉ ଆପଣଙ୍କର DBT link ନାଇନ ବୋଲେ, ଆପଣଙ୍କର NPCI link ନାଇନ ବୋଲେ ଆପଣ DBT link କରବାର୍ ଲାଗି ଆପଣ ପୋଷ୍ଟାରେ ଗୁଟେ ଖାତାଟେ ଖୋଲବାର୍‌କେ ପଡ଼ବା। ଆପଣ ଅତି ଶୀଘ୍ର ଯାଇକରି ଆପଣ ସେ ଜାଗାରେ ଆପ୍ଲାଏ କରିଦଉନ୍। ସବୁ ପଞ୍ଚାୟତରେ ଗୁଟେ ଗୁଟେ କ୍ୟାମ୍ପ ହଉଛେ, ଆଉ କ୍ୟାମ୍ପ ହେବାର୍ ଡେଟ୍‌ଟା ବି ଅଛେ 31 ତାରିଖ ଯେନ୍ ଅଛେ, ସେ 31 ତାରିଖ ସରିଗଲେ ଆପଣ ଆଉ କରି ନି ପାରନ୍ ନ। ତ ଜଲ୍ଦି କରି ଯାଉନ୍ ଆଉ ଆପଣ ପଇସାଟା ଆପଣ ପାଇପାରବେ। ତ ଆସୁନ୍ ଦେଖିଦେମା ଆମେ କେତେ ତାରିଖ ଲାଷ୍ଟ ଡେଟ୍‌ଟା ଅଛେ ଯେ। ତ ଦେଖୁନ୍, ଇଟା ଆମର ପଲେଇ ଆଇଛେ ଆମର ଟ୍ୱିଟରରେ କୃଷି ବିଭାଗ ଓଡ଼ିଶାରୁ। ତ ଆପଣ ଦେଖିପାରବେ ନିଜେ ବି, PM କିଷାନ ସ୍ୱତନ୍ତ୍ର ଅଭିଯାନର ଅବଧି 31/12/2024। ଦେଖୁନ୍, ଲେଖା ହେଲା ଜାଗାରେ 31/12/2024 ପର୍ଯ୍ୟନ୍ତ ବୃଦ୍ଧି କରାଯାଇଛି। ଯେଉଁ ଯୋଗ୍ୟ ଚାଷୀ ଭାଇ ଭଉଣୀମାନେ ଏପର୍ଯ୍ୟନ୍ତ ପଞ୍ଜୀକୃତ କରିନାହାନ୍ତି, ସେମାନେ CM କିଷାନ ପୋର୍ଟାଲରେ, ଦେଖୁନ୍, CM କିଷାନ ପୋର୍ଟାଲରେ ଲିଙ୍କରେ ପଞ୍ଜୀକରଣ କରନ୍ତୁ କିମ୍ବା ନିକଟସ୍ଥ ଜନସେବା କେନ୍ଦ୍ର ସହ ଯୋଗାଯୋଗ କରନ୍ତୁ। ଦେଖୁନ୍, ଆପଣ ଯାଇକରି ଜନସେବା କେନ୍ଦ୍ରରେ କି ଆପଣ ନିଜେ ବି CM କିଷାନ ପୋର୍ଟାଲରେ ଯାଇକରି ଆପ୍ଲାଏ କରିପାରବେ ବୋଲେ ଆପଣଙ୍କର ପଇସାଟା ପାଇପାରବେ, ଆଉ ଲାଷ୍ଟ ଡେଟ୍‌ଟା ପଲେଇ ଆସ୍ଲାନ। ଦେଖୁନ୍, ଆପଣଙ୍କରଟା ଯଦି ଆପଣ ଭୂମିହୀନ ଯଦି ଆପଣ ଆଗରୁ ପାଇଯାଇଥିଲେ ବୋଲେ ସେ ପଇସାଟା ଏବେ CM କିଷାନ ପୋର୍ଟାଲରେ ଆପଣ ଯଦି ଜମିନ ଅଛି ବୋଲେ, ଆପଣ ଚାଷ ଜମିନ ଅଛି ବୋଲେ ଆପଣ ଆପ୍ଲାଏ କରିଦେଲେ ଆପଣଙ୍କରଟା ସେଟା CM କିଷାନରେ ଆପଣଙ୍କର ଫାର୍ମରରେ ଆପଣଙ୍କର ଏବେ ଆପ୍ଲାଏ କରିପାରବେ, ଆଉ ପଇସାଟା 2000-2000 ଟଙ୍କା ପାଇପାରବେ CM କିଷାନ, ଆଉ ତାପରେ PM କିଷାନ ବି ଆପଣ 2000-2000 ଟଙ୍କା ପାଇପାରବେ। ଏବେ ଗଭର୍ନମେଣ୍ଟର ନୂଆ ରୁଲ୍‌ଟା ପଲେଇ ଆସିଛେ। ତ ଦେଖୁନ୍, ଆପଣ ଦେଖିଦେମା ତଲକେ ଲେଖା ହେଇଛେ ସେ ବ୍ୟାନରଟା କାଣା ଅଛି ଯେ, PM କିଷାନ ସ୍ୱତନ୍ତ୍ର ଅଭିଯାନର ଅବଧି 31 ତାରିଖ ଅଛେ। 31 ତାରିଖ ତ ଆପଣଙ୍କୁ କରବାର୍‌କେ ପଡ଼ବା ଇ କାମ। ଆଉ ସବୁ ପଞ୍ଚାୟତରେ ଗୋଟେ କ୍ୟାମ୍ପ ହଉଛେ, ଆଉ ଆପଣ ଭିଏଲ୍ଡବ୍ଲ୍ୟୁ ସାଙ୍ଗେ ଯୋଗାଯୋଗ କରୁନ୍, ଆପଣ ଭିଏଲ୍ଡବ୍ଲ୍ୟୁ ସାଙ୍ଗେ ଆପଣ ଯୋଗାଯୋଗ କରୁନ୍, ଆଉ ଆପଣଙ୍କରଟା ସବୁ ଜାଣିପାରବେ। ଆଉ ଆପଣ ଯଦି ପେଣ୍ଡିଂରେ ଅଛେ ବୋଲେ ପଇସା, ଆପଣ ସେ ପଇସାଟା ଆପଣ ପାଇପାରବେ। ଆଉ ଅତି ଶୀଘ୍ର ଆପଣ କରୁନ୍। ଆଉ ଆପଣଙ୍କର ପଇସାଟା ଯେନ୍ ଅଛେ ଆମର PM କିଷାନ, ଆପଣଙ୍କର ଫେବୃଆରୀ ମାସର ଫାଷ୍ଟ ୱିକ୍‌ରେ ପଇସାଟା ପଡ଼ିଯିବା, ନାଇଁ ହେଲେ ଆପଣଙ୍କର ଜାନୁଆରୀ ମାସର ଆପଣଙ୍କର ଲାଷ୍ଟ ୱିକ୍‌ରେ ପଇସାଟା ପଡ଼ିଯିବା। ଅତି ଶୀଘ୍ର ଆପଣ କରୁନ୍, ନିହାତି କମ୍ ସେ କମ୍ ମାସେ ଲାଗ୍ବା ଆପଣଙ୍କୁ ଅପଡେଟ୍ କରବାର୍ ଲାଗି। ଅପଡେଟ୍ ହେଇସାରିଲା ପରେ ଆପଣ ପଇସାଟା ପାଇପାରବେ। ତାପରେ ଦେଖୁନ୍, ଲେଖା ଅଛି ଏଇ ଜାଗାରେ ଆପଣ କାଣା ଲେଖା ହେଇଛେ, ଯେଉଁ ଚାଷୀ ଭାଇ ଭଉଣୀ ଏପର୍ଯ୍ୟନ୍ତ ପଞ୍ଜୀକୃତ କରିନାହାନ୍ତି, ସେମାନେ CM କିଷାନ ଲିଙ୍କରେ ପଞ୍ଜୀକରଣ କରି ସରକାରକୁ ଏହି ଯୋଜନାରେ ଅନ୍ତର୍ଭୁକ୍ତ ହେଇପାରିବେ। ଦେଖୁନ୍, ଏଇ ଜାଗା ଲେଖିଦିଛେ, ଆପଣ ବି ଦେଖିପାରବେ ନିଜେ। ତାପରେ ଆପଣ କାଣା ତଲେ ଲେଖା ଅଛି ଦେଖୁନ୍, ଏଇ ଜାଗାରେ ଲେଖିଦେଇଛେ ଆପଣଙ୍କର 15533ରେ ଆପଣ କଲ୍ କରିକି ଜାଣିପାରବେ ଯେ ଲାଷ୍ଟ ଡେଟ୍‌ଟା କେଭେ ଅଛେ ଆଉ କେନ୍ତା କଲେ ଆପଣଟା ହେଇପାରବା ଯେ, ଆଉ ଜାଣିପାରବେ ସବୁ କିଛି। ତ ଆପଣ ଅତି ଶୀଘ୍ର ଯାଇକରି ଇ ଜିନିଷଟାକେ ଆପଣ କରିଦଉନ୍ ଆଉ ପଇସାଟା ଆପଣ ପାଇପାରବେ, ନାଇଁ ହେଲେ ଆପଣ ପଇସାଟା ନାଇଁ ପାଇପାରନ୍। ଆଉ ଆପଣ ପେଣ୍ଡିଂ ଅଛେ ବୋଲେ ଆପଣ କରିଦଉନ୍, ଆଉ ଆପଣଙ୍କର KYC ବି କରିଦଉନ୍, ଆଉ ଆପଣଙ୍କର ଲ୍ୟାଣ୍ଡ ସିଡ଼ିଂଟା ବି କରିଦଉନ୍। ଜନସେବା କେନ୍ଦ୍ର କରିଦଉନ୍, ଆପଣ ନିଜେ ବି କରିପାରବେ। ମୁଁ ଡିସ୍କ୍ରିପ୍ସନ୍ ତଲେ ଭିଡ଼ିଓଟା ଦେଇଥିମି, ଆପଣଙ୍କର କୃଷକ ଓଡ଼ିଶା କେନ୍ତା କରି ଆପଣ ନିଜେ କରିପାରବେ ଯେ, ଆଉ ସେ ଜିନିଷଟାକେ ଆପଣ ଦେଖିକରି ନିଜେ ନିଜେ ବି କରିପାରବେ। କାହାକେ ପଇସା ଦେବାର୍ ନାଇନ, ସବୁ ଫ୍ରି ଅଫ୍ କଷ୍ଟ ଆପଣ କରିପାରବେ, ନିଜର ମୁହଁରେ ନିଜେ କରିପାରବେ। ତ ଆଶା କରୁଛେଁ ନିହାତି ଭାବେ ଭିଡ଼ିଓଟା ଭଲ୍ ଲାଗିଥିବ। ଯଦି ଭିଡ଼ିଓଟା ଭଲ୍ ଲାଗିଛେ, ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ବହୁତ ମାତ୍ରାରେ ସେୟାର କରୁନ୍। ଧନ୍ୟବାଦ।